ନମସ୍କାର। ଆଜି ଆମେ ଗୋଟେ ଗାଁରେ ପହଞ୍ଚିଛୁ, ଯୋଉଟା କି ପରିଚୟ, ଏଟା ଗାଁର ପରିଚୟ। ଆଗେ ମୁଇଁ ଦୃଶ୍ୟଟା ଟିକେ ଦେଖଉଛି। ଦେଖନ୍, ଇ ଭାଇମାନେ ଅଛନ୍, ଆଉ ଦେଖାବି ସେ ଘରମାନେ କେନ୍ତା କରି ବାନ୍ଧି ହେଇକିନା ଅଛନ୍, ଆଉ ଇ ଗାଁରେ କେନ୍ତା ସୁବିଧା ଅଛେ, କେନ୍ତା ଅସୁବିଧା ଅଛେ, ଆପଣଙ୍କୁ ମୁଇଁ ଦେଖାବି। ଏଟା ଆମେ ଜିରୋ ଗ୍ରାଉଣ୍ଡରେ ଅଛୁ, ମାନେ ଦେଖନ୍, ଆପଣଙ୍କୁ ମୁଇଁ ଆଗେ ଗୋଟେ ବିଷୟ ଗୋଟେ ଗାଁ ଦେଖିଥିଲି। ଏଇଟା ହଉଛେ ଆମର ସିନ୍ଧ, ସିନ୍ଧ ବୋଲେ ପୀର୍ ବୋଲସନ୍। ତ ଇଟାକେ ନେଇ ସେମାନେ ଘର୍ ବନେଇଛନ୍। ଦେଖନ୍, ବର୍ଷା ମାସେ ସେମାନେ କେତେ କଷ୍ଟରେ ସେମାନେ ଚଲୁଥିବେ। ଆଉ ଗୋଟେ ଦେଖାଇବି, ଯେନ୍ଟା କି ଦେଖନ୍ ଇଦେ, ଇଟା ହଉଛେ ଜରି ଢାକିକିନା ଅଛନ୍। ଜରି ବି ସମ୍ପୂର୍ଣ୍ଣ ସେମାନକେ ନାଇଁ ମିଲବାର୍, ତ ସର୍ଟକଟ୍ ଜରି ଢାକିକିନା ସେମାନେ କାଠ କୁଟି ମାନେ ଉପରେ ଲଦିଛନ୍। ଇଟା ହଉଛେ ଆଜିକାଲି ସରକାରର କାମ, ଯେନ୍ଟା କି ବିଜେଡି ସରକାର ଥିଲା 25 ବର୍ଷ, ତ ସେ ତ କିଛି ନାଇଁ କରିପାରଲି। ଫେର୍ ବି ଏବେ ଡବଲ ଇଞ୍ଜିନର କାମ ଦେଖନ୍, ଇଟା ହଉଛେ ଦେଖନ୍, ଇଟା ଯେନ୍ଟା କି ମାଟି କାନ୍ଥ ଅଛେ, ଇଟା ଦେଖଉଛେ ମାଟି କାନ୍ଥ, ମାଟି କାନ୍ଥ ପାନି ଝିଟା ମାରବା ବୋଲି ଇଟା ପୀର୍ ବଲସନ୍, ବାକି ସିନ୍ଧ ବି ବଲସନ୍। ତ ଇଟାକେ ଆଡ଼ କରିକିନା ସେମାନେ କାନ୍ଥକେ ଲୁଚିକିନା ରହିଛନ୍, ଇ ଜରି ଗୁଡ଼ିକେ ରହିଛନ୍। ଆଉ ଦେଖେଇବି, ବହୁତ ହି ଗାଁନେ ସମସ୍ୟା ଅଛେ, ଯେନ୍ଟା କି ପଚାରିବି, ଦେଖୁଛେ ଆପଣକେ ସମସ୍ୟା। ଇଦେ ଇ ଗାଁନେ ଏନ୍ତା ପତର ବି ବିକୁଛନ୍। ଇଦେ ସିଆଡ଼ି ପତର ଅଛେ, ଇ ସିଆଡ଼ି ପତରକେ ଇଦେ ଗଣ୍ଟି କରିଛନ୍। ଇ ଦେଖନ୍, ଇଦେ ସିଆଡ଼ି ପତରକେ ଗଣ୍ଟି କରିଛନ୍। ଆଉ ଇ ଗଣ୍ଟି କଲେ ବି ସେ ନାଇଁ, ଏଟା ଶୁଖବାକେ ପଡ଼ବା। ଶୁଖଲା ପରେ ଇ ଯେନ୍ ଦେଖୁଛନ୍, ଇଟା କାଟି କରି ଫିକୁଛନ୍। ଆଉ ଇଟା ପେଣ୍ଡା ବାନ୍ଧିକିନା ସେମାନେ କେରପାଇ ବିକବା ଲାଗି ଯାଉଛନ୍। ଆଉ ବହୁତ ସମସ୍ୟା ଅଛେ। ମା, ଏଥି ପାଣି ସୁବିଧା ଅଛେ କି? ଓଇ, ବେଶୀ ଅସୁବିଧା। ବେଶୀ ଅସୁବିଧା ଅଛ? ବେଶୀ ଅସୁବିଧା। ହଁ, କେତେ ଦୂର ଖଣ୍ଡେ ଯାଉଛ ମା ପାନି ଆଣବାର୍ ଲାଗି? ବେଶୀ ଦୂର ହଉଛେ। ବେଶୀ ଦୂର। ମା, ଇନ ଯଦି ବେମାର ପଡ଼ଲେ କେନ୍ତା କରସ? ବେମାର ପଡ଼ଲେ ବି ତ ଶୋଇ ରହୁଛୁ। କେ ମାନେ ଆଣିଦେଲେ ଗାଧୁଛୁ, ଆର୍ ନ ଆଣିଦେଲେ ନାଇଁ। ଏମିତି କରିନି ରହୁଛୁ। ଯଦି ମେଡିକାଲ ଯିବାର ଅଛେ, ଯଦି କେନ୍ ଜର ଦୁଖା ହେଲା କି କେନ୍ ଗର୍ଭବତୀ ମା, ତ କେନ୍ତା କରି ନଉଛନ୍, ଇତି ଲୁଗୁନ୍ ଯାଉଛ ମେଡିକାଲ? କେନ୍ତା କରି ନେବେ? ଗୋଟେ ରାସ୍ତା ନାଇଁ କି ଗୋଟେ ଗାଡ଼ି ଆସବାର ନାଇଁ, କାଇଁ ଆସବାର। କିଛି ନାଇଁ। ମେଡିକାଲ ଲଗେ ଯିବା ବୋଲେ ରାସ୍ତା ତ କେନ୍ତା ରହିଲେ ସେ ନା ବାବୁ। ହଁ। ସେ ବେଲେ ସେ ନା ଯିବେ। ଯେ ତମର ମେଡିକାଲ କେନ୍ଟା ପାଖେ ହଉଛେ ଇତି ଲୁଗୁନ୍? ଏ ମାଣ୍ଡିବିସି। ମାଣ୍ଡିବିସି ପାଖେ ହଉଛେ। ଦେଖନ୍, ଆପଣଙ୍କର ଯେନ୍ ସରପଞ୍ଚ ବା ସମିତି କି ଯେନ୍ ବ୍ଲକର କେନ୍ ଅଧିକାରୀ ମାନେ ଇ ଗାଁ ଆଡ଼କେ ଆସୁଛନ୍ କେ? କେବେ ବି ନାଇଁ ଆସବା। ଆପଣ ମାନେ ଭୋଟ ଦେବା ଲାଗି କେନ୍ତି ଯାଉଛନ୍? ପାଦା ମାଝି ଯାଉଛ? ସରପଞ୍ଚକେ ତ ଭୋଟ ଦଉଛ। ସରପଞ୍ଚ ହଉ, ସମିତି ଯାହାକେ ବି ହଉ, ଭୋଟ ଦେଲା ପରେ ସେମାନେ ଆସୁଛନ୍ କି ନାଇଁ ନା? ଆଉ ଯେନ୍ ଭୋଟ ଚାଲବା ସମୟରେ ସେମାନେ ଆସୁଛନ୍ ଏଥିକେ, ଭୋଟ ଦିଅ ବୋଲିକିନା, ଭୋଟ ଦିଅ ବୋଲି କହିବା ଲାଗି ଆସୁଛନ୍। ବାକି ଭୋଟ ସରିଗଲେ ଆଉ ନାଇଁ ଆସବାର୍ ନାଇଁ। ଶୁଣି ପାରୁଥିବେ ଏଇଭଳିଆ ଦୁଃଖର କାହାଣୀ ମାନେ। ଏଇଟା ହଉଛି ଆମେ ଯେନ୍ଟା ପହଞ୍ଚିଛୁ ରାୟଗଡ଼ା ଜିଲ୍ଲା, କାଶୀପୁର ବ୍ଲକ ମାଣ୍ଡିବିସି ପଞ୍ଚାୟତ। ଇଟା ଦୃଶ୍ୟ ଆପଣକେ ଆମେ ଦେଖଉଥିଲୁ। ଆହୁରି ବହୁତ ଦୁଃଖର କାହାଣୀ ଇଟା। ପାଣି ତ ଇନ ବହୁତ କଷ୍ଟ। ଆଉ ଗୋଟେ ଜିନିଷ ମୁଇଁ ପଚାରିବା ପାଇଁ, ଯେନ୍ଟା କି ଇ ଗାଁନେ ଏବେ କହିଲେ ବର୍ଷା ହେଲେ ଆମେ ଇ ଯେନ୍ଟା ଆପଣକେ ମୁଇଁ ଦେଖଉଛେ ସିଧାସଳଖ, ଇ ଯେନ୍ ଖାଲ୍ ଢେପ୍ ପରା ହେଇ ଆସିଛେ, ବର୍ଷା ହେଲେ ଏନ ଅଟୋମେଟିକ୍ ପାଣି ଉପଜି ଯାଉଛେ। ଆଉ ନାଲକେ ଆମେ ନାଇଁ ଯିବାର୍ ନା, ଇନ ବର୍ଷା ଯେନ୍ ପାଣି ଆସୁଛେ ଉପଜିକିନା, ସେଇ ପାଣି ଆମେ ବ୍ୟବହାର କରିକିନା ଆମେ ରହୁଛୁ ବୋଲିକିନା ଗାଁର ଲୋକ କହିଛନ୍। ପ୍ରତି ଖରା ମାସେ ତ ହେନ୍ତା ଏକା ଆମେ କେବେ ନାଲକେ ଯାଉଛୁ, କେବେ ସନ୍ଧ୍ୟା ହେଲେ ସମସ୍ତେ ଫ୍ୟାମିଲି ବୁଢ଼ା ବୁଢ଼ୀ ଯାଇକରି ପାଏନ୍ ଆନୁଛନ୍, ସେ ପାଏନ୍କେ ରଖିଥାଉଛନ୍, ସେ ପାଣି ସରବା ଯାଏଁ ସେମାନେ ବ୍ୟବହାର କରୁଛନ୍। ଆଉ ଗୁଟେ ସାହି ଅଛେ, ଆପଣକେ ମୁଇଁ ଦେଖେଇ ନଉଛେ। ବାବୁ, ତମର ନାଁ କାଏଁ ନା ବାବା? ଆକାଶ। ଆକାଶ। ସ୍କୁଲ ଯାଉଛୁ ବେଟା? ନାଇଁ। ସ୍କୁଲ ନାଇଁ ଯିବା? ହଁ। ପାଖେ ନାଇଁ? ହଁ। ଓହୋ। ଯେନ୍ଟା କି ଆପଣକେ କହୁଥିଲି, ତ ମାଟି କାନ୍ଥ ବୋଲି। ଦେଖନ୍ କେନ୍ତା କାନ୍ଥ ଆଉ କେନ୍ତା ଘର୍। ତ ଇ ସରକାରକେ ଲାଜ୍ ଲାଗ୍ବା କଥା, ଯେନ୍ଟା କି ନିଜେ ଆଦିବାସୀ ମୁଖ୍ୟମନ୍ତ୍ରୀ ହେଇଛନ୍, ତ ଆଦିବାସୀ ଦୁଃଖ ସେ ନାଇଁ ବୁଝି ପାରବାର୍। ତ ଇମାନେ ଦିନେ ଖାଇଲେ 5 ଦିନ ନାଇଁ, ସେ ପ୍ରକାର ଲୋକ୍ କୁଲିଭୁତି କରିକିନା ସେମାନେ ଚଲବା ଆଦିବାସୀ ଲୋକ୍। ଦେଖନ୍, ଇଦେ କେନ୍ତା ଅବସ୍ଥାରେ ଅଛନ୍, ଆଉ ଇମାନକେ ଘର୍ ଟିକେ ବି ନାଇଁ। ଦେଖୁନ୍, ଇଟା ମାଟି କେନ୍ତା ଇଟା ହଉଛେ, ଯେନ୍ଟା କି ସଲପି ଗଛ୍। ସଲପି ଗଛ୍ର ଇଟା ହଉଛେ ଲଟା। ସେ ସଲପି ଗଛ୍କେ ମାନେ ସାଇଡ୍କେ ଗୁଡ଼େଇକି ବାନ୍ଧିକିନା ସେମାନେ ବସବାସ କରି ଆସୁଛନ୍। ଦେଖୁଛେ ସାମ୍ନା ଆଡ଼େ ଆପଣକେ। ଦେଖୁନ୍, ଘରର ସମସ୍ୟା ଅଛେ। ଇନ ବି ଲୋକମାନେ ବି ବସବାସ କରୁଛନ୍, ଯେନ୍ଟା କି ମୁଇଁ ଆପଣକେ ଦେଖଉଥିଲି।